ରାସ୍ତାର ମରାମତି ନାଇଁ କରବାର୍ ବଲି ରାସ୍ତା ଉପରେ ଯେନ୍ ଗାତ୍ ଅଛେ, ଗାତରେ ମାଛ୍ ଛାଡ଼ିକିରି ପ୍ରତିବାଦ କରିଛନ୍ ଗରିବ ସେନା ତରଫରୁ। ବଲାଙ୍ଗୀର ଜିଲ୍ଲା ବଙ୍ଗୋମୁଣ୍ଡାରୁ ଚାନ୍ଦୋତରା ଯିବାର ରାସ୍ତା, ସିନ୍ଧେକେଲାର ବିଭିନ୍ନ ଜାଗାରେ ବଡ଼ ବଡ଼ ଖାଲ୍ ଅଛେ, ଆଉ ସେ ଖାଲ୍ର ବନେ ଦିନ ହେଲାନ ମରାମତି ନି କରବାର୍, ଆର୍ ବାର ବାର ଦାବି ହେଲେ ବି ଇତାର ଉପରେ ରାସ୍ତା ତିଆରି ନାଇଁ ହେବାର୍ ବଲି ଅଭିନବ ପ୍ରତିବାଦ କରିଛନ୍ ଗରିବ ସେନାର ସଭାପତି ଦିନେଶ ତାଣ୍ଡି ଆର୍ ତାଙ୍କର ସଦସ୍ୟମାନେ। ଆର୍ ଇତାର ମରାମତିର ଦାବି କରିଛନ୍। ରାସ୍ତା ଉପରେ ଯେନ୍ ବଡ଼ ବଡ଼ ଖାଲ୍ ଅଛେ, ଖାଲ୍ରେ ଜନ୍ତା ମାଛ୍ ଛାଡ଼ିକିରି ଗୁଟେ ଅଭିନବ ପ୍ରତିବାଦ କରିଛନ୍ ଆଉ ଦାବି କରିଛନ୍ ଯେ ଜଲ୍ଦି ଇ ରାସ୍ତାର ମରାମତି ହଉ। ଯଦି ନାଇଁ ହେବା ବଲେ ଆଗାମୀ ଦିନରେ ରାସ୍ତା ଘେରାଉ କରବାର୍ ସାଙ୍ଗେ ସାଙ୍ଗେ ଚକା ଜାମ୍ ଆର୍ ଆନ୍ଦୋଳନ ତୀବ୍ରତର ହେବା ବୋଲି କହିଛନ୍। ବଲାଙ୍ଗୀର ଜିଲ୍ଲା ବଙ୍ଗୋମୁଣ୍ଡା ବ୍ଲକର ବଙ୍ଗୋମୁଣ୍ଡା ଠାରୁ ଚାନ୍ଦୋତରା ରାସ୍ତା ଯେନ୍ ଭଲିଆ ମର୍ମନ୍ତଦ ଦୁର୍ଘଟଣା ଅଛେ ଏବଂ ଯେନ୍ ଭଲିଆ ଗାତ ଅଛେ, ତାର ପ୍ରତିବାଦରେ ଆଜି ସିନ୍ଧେକେଲା ଟାଉନରେ ଗୋଟେ ଗାତରେ ଆମେ ମାଛ ଛାଡ଼ିଛୁ ଏବଂ ତାର ପ୍ରତିବାଦ କରିଛୁ ଯେ ଆଗାମୀ ଦିନରେ ଯଦି ଇ ରାସ୍ତାର ମରାମତି ଯଦି ଯଥାଶୀଘ୍ର ଜିଲ୍ଲା ପ୍ରଶାସନ ନାଇଁ କରବେ, ତାହେଲେ ଆଗାମୀ ଦିନେ ଜୋରଦାର ଆନ୍ଦୋଳନ ହେବା। ଯେହେତୁ ଅଞ୍ଚଳରେ ବାରମ୍ବାର ଦୁର୍ଘଟଣା ହଉଛେ, ଇ ଅଞ୍ଚଳରେ ଅନେକ ଲୋକ ନିର୍ଭର କରୁଛନ୍, ଯାତାୟାତ ହଉଛେ, ତାରପରେ ମଧ୍ୟ ଜିଲ୍ଲା ପ୍ରଶାସନ କି ବିଭାଗୀୟ କର୍ତ୍ତୃପକ୍ଷର ନିଦ ନାଇଁ ଖୁଲବାର। ତ ନିହାତି ଭାବରେ ଆମେ ଦାବି କରୁଛୁ, ଯଥାଶୀଘ୍ର ଏଇ ଚାନ୍ଦୋତରାରୁ ଯେନ୍ ବଙ୍ଗୋମୁଣ୍ଡା ରାସ୍ତା ଅଛେ, ତାର ଗାତ ପୂରଣ କରାଯାଉ ଏବଂ ଯେନ୍ ରାସ୍ତା ବି ଖରାପ ଅଛେ, ସେ ରାସ୍ତାକେ ଯଥାଶୀଘ୍ର ମରାମତି କରାଯାଉ। ଯଦି ଆଗାମୀ ଦିନରେ ଯଦି ଜିଲ୍ଲା ପ୍ରଶାସନ ଏଥିପ୍ରତି ପଦକ୍ଷେପ ନାଇଁ ନେଲେ, ଆଗାମୀ ଦିନରେ ଆମେ ରାସ୍ତା ରୋକ କରିବୁ। କଣ୍ଟାବାଞ୍ଜି ସିନ୍ଧେକେଲାରୁ ଅନ୍ତିମ ପାଣିଗ୍ରାହୀ, ଫି ଦିନ।